माता की ଜୟ। ଜୟ। ଜୁହାର, ଜୟ ଜଗନ୍ନାଥ। ସବେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ତ ଇଟା ଦେଖ, କେଶରୀ ବାଲି ନାୟକ କଲେଜ କରୁଛେଁ। ତମକୁ ମୁଇଁ ତାରା ଦେଖଉଛେଁ, ଭିଡିଓଟା ଦେଖବ। ତ ଖୁବ୍ ଦିନ ବାଦ ଲଙ୍ଗ ଭ୍ଲଗ ଆସଲା, ତ ଏବେ ନୁ ଟିକେ ଟ୍ରାଏ କରମା କି ବେଟର ଆସବା ଆଉ ଜଲଦି ଆସବା। ତ ଦେଖ, ଇଟା ମୋର୍ ସାଙ୍ଗମାନେ ଇଟା ଯାଉଛନ୍, ଇଟା ଅଲଗା ଅଲଗା ଡିପାର୍ଟମେଣ୍ଟ ନ। ଇଟା କି ଡିପାର୍ଟମେଣ୍ଟ ତୁମରଟା? ପଲିଟିକାଲ। ଆଉ ଇମାନଟା ଇଂଲିଶ, ଆଉ ଇମାନଟା ହେଲା ହିଷ୍ଟ୍ରି, ଆଉ ମୁଇଁ ହେଲି ଓଡ଼ିଆ। ତ ଚଲ ଯିମା ଆଗେ ଅଗଷ୍ଟ 15 କାଁ କାଣା କରୁଛୁ, ଚଲ ତମକୁ ଭ୍ଲଗ ନେ ସବୁ କିଛି ଦେଖଉଛୁ। ଦେଖ, ଆମ ହଷ୍ଟେଲ ନୁକା ଟିକେ ବହୁତ ଦୂର ଅଛେ, 1.3 କିଲୋମିଟର ମ୍ୟାପ ସେ ଦେଖାସି, ଏନ୍ତା ହଉଛେ 1 କିଲୋମିଟର ଦୂର, ମାନେ ରୋଡ ବୋଲି ଜଣା ନି ପଡ଼ାର। ତ ଚଲ ଯିମୁ, ଆଉ କେନ୍ତା କେନ୍ତା କାଣା ଅଛେ, ତମକୁ ପୁରା ଦେଖଉଛେ। ତ ଗୋଟେ ଗାୟତ୍ରୀ ଭାଇଟେ ପଳେଇ ଆଇଛନ୍ ଦେଖ, ରିଙ୍କୁ ପାର୍ଟନର ଯାଉଛନ୍। ଚଲ, ରିଙ୍କୁ ପାର୍ଟନର କେନ୍ତା ଲାଗୁଛେ? ତ ଏଟା କେଶରୀବାହାଲ ପଞ୍ଚାୟତ ନ ଦେଖ, ତିରଙ୍ଗାର ଦେଖୁଛ କେନି, ଆମର ଦେଶଟା, ଯେନେ କି ଆଜି ଦିନେ ସ୍ୱାଧୀନ ହେଇଥିଲା। ଭାରତ ମାତା କି ଜୟ। ଏଟା ଯେନ୍ଟା କି ଏନେ +2 କଲେଜ ଅଛି, ଯେନ୍ଟା କି PDR କହେସନ୍, ପ୍ରଭୁଦୟାଲ ରୁରାଲ କଲେଜ କି କାଣା ଗୁଟେ ଏନ୍ତା ଅଛେ। ହେଟା ଯେନ୍ଟା ଦେଖ, ଆଦେ ସାରେ ଦିଶୁଛେ। ଇ ତିନିଟା ସାଙ୍ଗ ଯେନ୍ ଅଛନ୍ କେନି, ଦେଖ, ତମକୁ ପୁରା ହିସାବ କରୁଛେଁ ହେଲା। ତାକର ପୁରା ବଂଶ ବିସ୍ତାର ଦେଖୁଛେଁ ହେଲା। ଇଟା ଗୁଟେ, ହେଟା ଗୁଟେ, ହେଟା ଗୁଟେ। ତିନିଟା ପୁରା ଗୁଟେ ପୁରା। ଇଟା ହେଲା ଇ। ଆଉ ସେଟା ହେଲା ଏ। ଆଉ ସେଟା ହେଲା ବଡ଼ଟା ହେଲା ଇଟା। ମୁଇଁ କାଲି ନିନ। ଏଟା କଲେଜ କେ ପହଞ୍ଚି ଗଲୁ। ତ ଚଲ ତମକୁ କଲେଜ ଭିତରକେ ଦେଖୁଛେଁ କେନ୍ତା କେନ୍ତା କାଣା କାଣା ଅଛି। ଆମେ ଟିକେ ଲେଟ୍ କରିଦେଲୁ। ଜାନି ପାରିଲୁନି ଆମେ କି ମାନେ ସବୁ ସରିଗଲାନ। ଶୁଇବାର ଚକର ଥି ପୁରା। ଆମେ ଜାନି ନି ପାରିଲୁ କହନ। ବେଲେ ସବୁ ସରିଗଲା, ଭିତରେ ଖାଲି ଟୁକେଲ ଅଛନ୍, ପିଲା ଉଠେନ। ଚଲ ବୋଲେ ବାହାରକେ ଯିମା ଚଲ। ଦେଖ କେନ୍ତା ଗଜର ଯୋଗେଇ ଦେଇଛନ୍ ପୁରା, ଆମର ବାସୁଦେବ ଗୋଦାବରୀ କଲେଜ ଦିଶୁଛି ଦେଖ। ଦେଖ ପତାକା ମାନେ ଏଠି ଲଗେଇ ଦେଇଛନ୍ ଚାରିଆଡେ, କେନ୍ତା ଦିଶୁଛି ଦେଖ। ଦେଖ ପୁରା କେନ୍ତା ଦିଶୁଛି ଦେଖ। ହଷ୍ଟେଲ ପିଲାଙ୍କୁ ଇହାଦେ ଫିଲ୍ମ ଚାଲିଛେ। ବୋଲେ? ବୋଲେ କାଁ କରମୁ? ଦେଖ। କାଁ ଫିଲ୍ମଟା ଦେଖୁଛ? ଫିଲ୍ମଟା ମାର କାଣ୍ଡ ଗୁଲି କାଣ୍ଡ। ତୁଇ କାଣା ଦେଖୁଛୁ ବେ? ତୁଇ କାଣା ଦେଖୁଛୁ? ଏ କାଁ କରବ ରେ ନେଲ ଯେ? ବିକିବି ହୋ, ଇଟା ଏନେ ଦୁକାନେ ବିକି ଦେବି। କେତେ ଟଙ୍କା ହେବା ବିକି ଦେବ? ଆଉ 20 ବିକି ଦେବି। 60 80 ହେଲା। ହେଇଗଲା। ଯେନ୍ଟା କି ଆମର ଏଇଟା ଅଗଷ୍ଟ 15 ବିଜେଡି କଲେଜ କେଶରୀବାହାଲ ସରିଲା ପ୍ରୋଗ୍ରାମଟା। ତ ଇଆଡ଼େ ଖାଇବା ଦେଖ, ଦେଖ। କହବୁ କିଛି, କାଇଁ ନି କହବା? କିଛି ନି କହବୁ। କାଇଁ ନି କହବା? କେନ୍ତା ଲାଗେ ଗୋଟେ ଟିକେ ଲେଟ୍ ହେଇଗଲା, କାଁ କରମା, ଯାଇନି ଢୁକି ନି ପାରିଲୁ ଯେତେବେଲେ। ତ ଆଜି ଏତ୍କି ଥିଲା ଭିଡିଓ ନେ, ତ ଚଲେଇ ଆନବା ଭିଡିଓ ଟ୍ରାଏ କରମା, ତ ବେଟର କରବା ଟ୍ରାଏ କରମା। ତ ଆଜି ଲାଗି ଏତ୍କି ଥିଲା ଭିଡିଓ ନେ।